Hello friend, hi, good morning, ଜୁହାର, ଜୟ ମା ସମଲେଇ। ଆପଣମାନେ ସମସ୍ତେ କେନ୍ତା ଅଛନ୍? ଆଶା କରୁଛେଁ ଭଲସେ ଥିବେ ବୋଲି ବି, ଆଉ ମୁଇଁ ବି ଭଲସେ ଅଛେଁ। ଆଉ ସକାଲୁ ଉଠି ଉଠା କରି ତ ମୁଇଁ ପହେଲା ନିନି ଲାଗି ନାସ୍ତା ପତର୍ ରେଡି କରିନେଲି, ଚାହା ଚୁଇ ବନେଇଦେଲି ଆଉ ତାହାକେ ମୁଇଁ ଇଟା ମ୍ୟାଗି ଘାଣ୍ଟି ଦେଲି। ଆଉ ତାପରୁ ନିନିକେ ବାହାର କରିଦେଲି। ଆଉ ତାପରୁ ସ୍କୁଲ୍ ପଠେଇଦେଲି, ଆଉ ସ୍କୁଲ୍ ପଠେଇ ସାରିଲି, ଖାଲି ସିଆଡ଼କେ ଖାଲି ବନେଇଦେଲି, ଇଆଡ଼କେ ନି ବନେଇନ ବୋଇଲେ ଇଆଡ଼କେ ମୁଇଁ ଇଟା ଟିକେ ବନେଇ ଦେସି ବୋଇଲି। ଆଉ ତଲ୍ ପାଉଜ୍ ମାନେ ବି ବନେଇଥିଲି, ଖାଲି ଇଆଡ଼କେ ନି ବନେଇ ବୋଇଲେ ଇଆଡ଼କେ ବନେଇ ଦେସି ବୋଲି। ଆଉ ନିନିକେ ପଠେଇ ସାରିଲି, ଆଉ ଇଟା ବନାଲି ଦେଖୁନ୍। ଆଉ ନିନିକେ ନି ପଠାବାର୍ ତ କିଛି କବାର୍ ହିଁ ନି ହୁଏ, ତ ହେଥିର୍ ଲାଗି ପଠାସି ଆଉ ମୁଇଁ କବାର୍ କାମ୍ ସବୁ କରସି। କେନ୍ ଲାଗି ବୋଇଲେ ଗାଡ଼ି ତ ଗାଡ଼ି ଲାଗ୍ସି, ତ ହେଥିର୍ ଲାଗି। ଆଉ ନିଜେ ଯଦି ନେଇ ଦେତ ବୋଇଲେ ହଁ, ହେଲୁଆ ହେଇ ଦେତ ଆଉ ନେଇ ତ ଗାଡ଼ି ଆସ୍ବା ନା କେତେବେଲେ ତକ୍ ଟାକବା, ତ ହେଥିର୍ ଲାଗି ଟାଇମ୍ ଅନୁସାରୁ ହିଁ ଯାଏସନ୍। ଦିନେ ଦିନେ ତଥାପି ବେଲ୍ ବି ହେଇଯାଏସି। ଆଉ ଏଇଟା ଟିକେ ଥଣ୍ଡା ମାସ୍ ଅଛେ, ମୁଇଁ ଟିକେ ବଡ଼େ ଫୋନ୍ ଉଠେଇ ନାଇଁ ପାରବାର୍ ନ। ଆଉ ଏଟା ଦେଖୁନ୍, ଏଇଟା ଇନୁ ଆମେ ଗ୍ୟାସ୍ ତ ନେଇନ ବେଲେ ଇନୁ ରାନ୍ଧୁଛୁଁ ଚୁଲି ଯେ। ମୁଇଁ ତେହେରୁ ଇଟା ଖାର୍ ଖୁରା ଟିକେ କାଢ଼ି ନେସି। ଆଉ ମ୍ୟାଗି ଏଟା ମୁଇଁ ସକାଲେ ଆଜି ବନେଇଥିଲି, ତ ନିନି ଲାଗି ଖାଲି ମ୍ୟାଗି ବନେଇଥିଲି। କେନ୍ କି ବୋଇଲେ କିନି କହ, କିଏ ତ ନି କହନ୍ ଆଜ୍ଞା, ଖାଲି ଟିକେ ବି ଖାଏସନ୍ ମ୍ୟାଗି ବୋଇଲେ ହେଥିର୍ ଲାଗି। ଆଉ ଯାଇଛେ ଆଜିକା ସ୍କୁଲ୍ ଆଉ ପିକନିକ୍ ଯାଇଛନ୍ ନିନି ଘରେ। ଆଉ ଆଜି ପିକନିକ୍ ଯାଇଛନ୍, କାଲି ସ୍କୁଲ୍ ଯାଇଥିଲା, କାଲିର ଭିଡିଓଟା ହେ। ଆଉ ତାର୍ ମାମୁଁ ଗାଁ ବି ଯାଇଥିଲା, ଆଉ ତାର୍ ସାଙ୍ଗର ବର୍ଥଡେ ବି ଥିଲା ଯେ ସେଟା ବର୍ଥଡେ ପାର୍ଟି ବି କରି ଏଟା ସେଲିବ୍ରେସନ୍ କରିଥିଲା। ଆଉ ତାର୍ ଦିଦି, ତାର୍ ମାମୁଁ, ଦାଦା ସବୁ କାଣା କାଣା ଆନି ଦେଇଛନ୍ ଯେ ସବୁ ତ ଏଖୁନ୍ ଭିଡିଓରେ ଦେଖେଇଛେ, ଲାଷ୍ଟକେ ଆପଣମାନେ ଦେଖିବେ। ଯାତ୍ରା ଦେଖିଥିଲେ ବିନ୍ଧାପାଲି। ଆଉ ନିନି କେହେଲେ ବିନ୍ଧାପାଲି ନି ଯାଇ ବେଲେ କିନି କହ, ନିନି ତ ତାର୍ ଏକ୍ଜାମ୍ ଥିଲା, ତ ସେଥିର୍ ଲାଗି ସେ ବିନ୍ଧାପାଲି ଯାତ୍ରା ଦେଖି ନାଇଁ ଯାଇ। ଗଲା ଥର ଯାଇଥିଲା, ଏଇଥର ଖାଲି ନାଇଁ ଯାଇ। ବାକି ମୋର୍ ମା, ମୋର୍ ବାପା କିନି ଯିନ୍କେ ଗଲେ ନେସନ୍। ଆଉ ସେ ହିଁ 3 ମାସ୍, ହଁ, 3 ମାସ୍ କି 2 ମାସ୍ ହେଉଥିଲା, ଆଉ ସେ ମୋର୍ ମାର୍ ସାଙ୍ଗେ ହିଁ ରହିଛେ, 1.5 ମାସ୍ ଯାଇଛେ ରହିଛେ। ଆଉ ତାର୍ ଲାଗି ବେଗ୍ ଗୁଟେ ବି ମଗେଇ ନେଇଥିଲୁଁ, ମୋର୍ ଭାଇ ନେବାର୍ ଆନବାର୍ ଲାଗି। ଆଉ ମୋର୍ ନି ଟେକିଥିନେ ଆଉ ମୋର୍ ମାର୍ ସାଙ୍ଗେ ରହିଛେ, ତ ସେଥିର୍ ଲାଗି ସେ ରହିଯାଏସି, ମାସେ ବି ରହିଯିବା। ଆଉ ଏଥର ତ ଦଶହରା ଛୁଟି, ଦଶହରା ନାଇଁ, ଏକ୍ସମାସ୍ ଛୁଟି ହେଲା, ତ 8 ଦିନଟେ ରହିଥିଲା। ଆଉ ଦଶହରା ଛୁଟି ତ ଆମେ ସମସ୍ତେ ଯାଇଥିଲୁ। ଦେଖୁନ୍, ଇହାଦେ ମୁଇଁ ଏଟା ଭାତ୍ ବସେଇଛେଁ, ଚଉଲ୍ ଲଗେଇଛେଁ, ତ ଭାତ୍ ନି ହେବାର୍ ତାଲି ଚାଉଲ୍ ଚାଉଲ୍ ବାଗି ହେଇଛେ। ଆଉ ଥାଲି ଥାପି ନେଇଥିଲି ବେଲେ ଏଇଟା ଟିକେ ପଡ଼ିଯାଇଛେ, ଦେଖୁନ୍। କେନ୍ତା ଫୁଟୁଛେ ଭାତ୍ ଦେଖୁନ୍। ଆଉ ଆଜିକା ଲାଇନ୍ ଅଛେ ବୋଲେ ଏଇଟା ଇଣ୍ଡକ୍ସନ୍ରେ ରାନ୍ଧି ଦେଇଛେଁ। ଲାଇନ୍ ନି ଥିଲେ ତ ଚୁଇଲ୍ ଜାଲବାର୍କେ ପଡ଼ବା, କେନ୍ ଲାଗି ବୋଲେ ଗ୍ୟାସ୍ ତ କିଏ ଭରି ହିଁ ନି ଦେବା, ହେଥିର୍ ଲାଗି। ଗ୍ୟାସ୍ ଦେଇଛୁଁ, ବାକି ଦୁକାନ୍କେ ଗ୍ୟାସ୍ଟା ଯାଇଛେ, ସେନୁ ହିଁ ଅଛେ ଗ୍ୟାସ୍, କିଏ ହିଁ ଭରି ନି ଦେବା, ଟାଙ୍କି ଥୁଆ ହେଇଛେ। ଦେଖୁନ୍, ଆମର୍ କ୍ୱାର୍ଟର୍ କେନ୍ତା ପଡ଼ିଛେ ଯେ, ମୁଇଁ ଟିକେ ସଫା ସୁତର୍ କରିନେସି, ଆଉ ତାପରେ ଦେଖାମି। ଦେଖୁନ୍, ଇହାଦେ ମୋର୍ ଘରଟା ସଫା ସୁତର୍ କରିଦେଲିନ, ପୁରା କମ୍ପ୍ଲିଟ୍ ହେଇଗଲାନ। ଦେଖୁନ୍। ଦେଖୁନ୍, କାଣା କି ସିମ୍ପାଞ୍ଜି, ଟାଇଗର୍ ସବୁ ଅଛେ। ଏନ୍ତା ସଜା ହେଇଛେ। କେତେ ପଡ଼ିଥିଲା ପୁରା। ନିନି ଆଉ ଆଜ୍ଞା ଏତେ ପୁରା ପକାସନ୍ ଯେ ଘର୍ ଦୁଆର୍ କହେଲେ ସରେନି। ଆଉ ଏରା ହଉଛେ ନିନିର ବହି। ଦେଖୁନ୍, ନର୍ସରୀର ରାଇମ୍ସ, ମାନେ ହିନ୍ଦୀ ରାଇମ୍ସ ଇଟା। ଥୁଇଦେମା, ଜେରକ୍ସ କରି ବୋଲୁଥିଲି ଆଜ୍ଞା ହରକୁ, ବହି ନାଇଁ ଦେଇ ତ, ହେଥିର୍ ଲାଗି। କାଇଁ ଯାଇଥିଲୁ ବେଟା? କାଇଁ ଯାଇଥିଲୁ? ମାମୁଁ ଗାଁ ଯାଇଥିଲୁ? ହେଁ, କାଇଁ, ତୋ ଦିଦି କାଣା କାଣା ଆନିଦେଇଛନ୍? ତୋ ଦିଦି, ଇ ଚୁଟକି କିଏ ଆନିଦେଇଛେ ବେଟା? ଚୁଟକି କେ? ଦିଦି। ଆଉ ଇ ଚୁଡ଼ି? ମାଇ। ହେଁ, ଆଉ କାଣା ଆନିଦେଇଛନ୍? ବାଲ୍ଟି। କାଣା କହୁଥିଲି କି, ଆଉ ଏଇଟା ଦେଖୁନ୍, ମୋର୍ ମା ଯାଇଥିଲା ତାକର୍ ଗାଁ ଯାତ୍ରା ଦେଖି, ବିନ୍ଧାପାଲିନ ଯାତ୍ରା ହଉଥିଲା ଯେ, ତ ଆମେ ନି ଯାଇନ, ତ ନିନି ବି ନି ଯାଇ, ନିନିର ଏକ୍ଜାମ୍ ଥିଲା ବେଲେ ନି ଯାଇନ। ତ ଏଇଟା ଆନି ଦେଇଛେ ଦେଖୁନ୍, ଏଟା ଲେମନ୍ ଆନି ଦେଇଛେ ମୋର୍ ଲାଗି। ଆଉ ପନିଆ ତ ଏଇଟା ତାର୍ ଲାଗି ଆନବୁ ବୋଲିଥିଲି, ବାକି ମତେ ଦେଇ ନେଇଛେ, ବାକି ରଖିଥିମି। ଆଉ ଏଇଟା ନିନିକେ ଆନି ଦେଇଛେ ବାଲ୍ଟିନ୍ଟେ ଛୋଟ୍ଟା, ଆଉ ଗୁଟେ ବାଲ୍ଟିନ୍ ଆନି ଦେଇଥିଲା, ସେଟା ଭାଙ୍ଗିଦେଲା। ଆଉ ତାର୍ ଲାଗି ଏଇଟା ବେସଲାଇଟ୍ଟେ ଦେଖୁନ୍। ଆଉ ତାପରୁ ଏଇଟା ତା ବାପା ଆନିଦେଇଛନ୍। ଇଟା ନିନିର ବାପା ଯାଇଥିଲେ ଦେଖି, ତ ଇଟା ହେୟାର୍ କ୍ଲିପ୍ ଆନିଦେଇଛନ୍, ଆଉ ତାହାକେ ଇଟା ଡଗି ଗୁଟେ ଆନିଦେଇଛନ୍, ଦେଖୁନ୍ ଛୋଟ୍ଟା। ଆଉ ଇଟା ମତେ ମୋର୍ ମା ବାସ୍କେଟ୍ଟେ ଆନିଦେଇଛେ ମନ୍ଦିର୍ ମୁନ୍ଦିର୍ ଯିବାର୍ ଲାଗି, ଫୁଲ୍ ଫୁଲା ବି ତୁଲବାର୍ ଲାଗି ଭଲ୍ ହେସି ଏନ୍ତାଟା। ତ ହଁ, ଅନେ ବୋଇଲି ଦେଖୁନ୍। ଆଉ ନିନି ଇହାଦେ ଇଟା ଆସ୍ଲା, ପଢ଼ିକରି ଆସ୍ଲା, ପଢ଼ି ନି, ଏକ୍ଜାମ୍ ଅଛେ, ଏକ୍ଜାମ୍ ଦେଇକରି ଆସ୍ଲା। ଆଉ ତାର୍ ମାମୁଁ ନେଇ ଆସ୍ଲା, ତାର୍ ମାମୁଁ ଘରେ ଆସ୍ଲେ ସଭେ, ତାର୍ ମାମୁଁ, ତାର୍ ଦାଦା ସଭେ ଇହାଦେ ଆସ୍ଲେ। ଇହାଦେ ବେଲେ ନା, ସକାଲ୍ ବେଡ଼ି ଆସିଥିଲେ, ତ ଇହାଦେ ପଢ଼ିକରି ଆସ୍ଲା ଆଉ ନେଇ ହେଇଥିଲା। ଆଉ ନିନି, ଏଟା କାଣା ଫାଡୁଛୁ ବେଟା? ଏଇଟା ମୋର୍ ବାପା ଦେଇଛନ୍। ତୋ ବାପା ତତେ ଅର୍ଡର କରିନେଇଛନ୍। କାଣା କି? କହିଦେ ଗାଇସ୍ ମାନଙ୍କୁ। କାଣା ଏଇଟା? ଫୁଲ୍। ଫୁଲ୍। କାଣା ଏଟା କହ? ଏଟା। ହଁ, ଦେଖେଇ ଦେ, ଦେଖେଇ ଦେ, ଗାଇସ୍ ମାନଙ୍କୁ ଦେଖେଇ ଦେ। ହଁ, ଫାଡ଼ି ଦିଅ, ଦେଖେଇ ଦିଅ। ନିନି ଲାଗି ଦେଖୁନ୍, ଏଇଟା ଅର୍ଡର କରିନେଇଛୁଁ। ନିନି ଲାଗି କେନି କହ? ସାନ୍ ନିନି ଲାଗି ଅର୍ଡର କରିଥିଲୁ, ବାକି ସାନ୍ ନିନି ଟିକେ ବଡ଼୍ ହେଇଯାଉଛେ, ତ କାଣା କ୍ୟାନସେଲ୍ କରବ ବୋଇଲୁ, ଆଉ ଏଇଟା ନିନି ହିଁ ପିନ୍ଧିଦେବା ନା ବେଟା? ଦେଖ, ଭଲସେ ଦେଖ, ଭଲସେ ଦେଖ, ଫାଡ଼ି ଦିଅ ଭଲସେ। ହଁ, ଭେରି ଗୁଡ୍। ଏସେ ଫାଡ଼ୋ। ନିନି ହିନ୍ଦୀ ବି ଟିକେ ଟିକେ କହି ଜାନସି, ଆଉ ଇଂଲିଶରେ ବି ଜାନସି, ଏନ୍ତା ଟିକେ ଟିକେ। ଦେଖ ବେଟା, ଦେଖ। ହଁ, ଉଲ୍ଟା, ଉଲ୍ଟା। ଏସେ, ଧରୋ। Very good. ଦେଖୁନ୍ କେନ୍ତା ଫୁଲ୍ ଲାଗିଛେ, ଭଲ୍ ଦିଶୁଛେ। ଛୋଟ୍ ଛୁଆମାନଙ୍କର୍ ଲାଗି, ବସଲା ଛୁଆମାନଙ୍କର୍ ଲାଗି ହେ। ତ ସାନ୍ ଛୁଆ ନାଇଁ ପିନ୍ଧୁ ବୋଇଲେ ବେଲେ, ନିନି ହେଲେ ପିନ୍ଧିଦେବା, ଜିନ୍ସ ପ୍ୟାଣ୍ଟ ଟପ୍ ହିଁ ହେଇଯିବା, ଭଲ୍ ଦିଶବା। ନା ବେଟା? ହଁ। ଗାଇସ୍ ମାନଙ୍କୁ ହାଇ କହିଦେ। ହାଇ। ହାଇ। ଗୁଡ୍ ଇଭିନିଂ କହିଦେ। Good evening. ଦେଖୁନ୍ କେତନି ଉସତ ହଉଛେ ଯେ। ଏତେ ଚୁଡ଼ି, ଚୁଟକି, ହେୟାର କ୍ଲିପ୍ ଗଦେଇଛେ ନା କହନ। ଦିନେ ଦେଖେଇ ନେମି ଆପଣମାନଙ୍କୁ, ଦେଖିବେ କେତେ ଖାଲି ରଖିଛେ। ଆଉ ପାନିଆ ଫିର୍ ସେ ନେଇଛେ ଜଣ୍ ଛଣିଆଟା। ମୁଇଁ କହିଥିଲି ତାହାକେ ଯେ ତୁଇ ଜଣ୍ ଛଣି ହେବୁ ଆନବୁ ବୋଲିଥିଲି, ବାକି ମତେ ଦେଇ ନେଇଛେ। ଦେଖୁନ୍ ଚୁଡ଼ି ଫିର୍ ନେଇଛେ ବେଲେ ମୁଇଁ ଚୁଡ଼ି ନାଇଁ ତ ମୋର୍ନୁ କେତନି ଚୁଡ଼ି ଅଛି କହିଲି, ରଖିଥା ବୋଇଲି। ନା ବେଟା। ଆଉ ତାର୍ ବାପା ଫେର୍ ଯାଇଥିଲେ, ଯେନ୍ ଦେଇଛନ୍, ଡଗି ଗୁଟେ ଦେଇଛନ୍, ଡଗି ଗୁଟେ ଦେଇଛନ୍, ଆଉ ହେୟାର କ୍ଲିପ୍ ଟେ ଦେଇଛନ୍। ଦେ ଦେଖେ ମା, ଦେ, କାଣା ଦେଇଛନ୍ ତୋର୍ ବାପା ଆଜି। ଦେଖୁନ୍, ଇଟା ତାର୍ ବାପା ଦେଇଛନ୍, ଇତାର୍ ନାଁ ଡଗି ହେ, ଡଗି ଆମେ ଦେଇଛୁଁ, ଡଗି ଇତାର୍ ନାଁ, ଡଗ୍, ଛୋଟ୍ଟା। ଦେଖୁନ୍ ଦେ। ହଁ, ଦେଖା। ଦେଖି ଦେ, ୱାନ୍କୁ ଦେଖା, ଭଲସେ ଦେଖା, ଏମିତି ଦେଖା। ହଁ, ଦେଖୁନ୍, ଚୁଟକି ବି ଚଷମା ପିନ୍ଧିଛେ, ଦେଖୁନ୍, ଦେଖେଇଦେବ ଭଲସେ। ଦେଖୁନ୍। ହଁ, ଦେଇଛନ୍ ଏଟା। ତୋର୍ ବାପା କାଣା ଘିନି ଦେଇଛନ୍? ଫ୍ଲିପକାର୍ଟରେ ଅର୍ଡର କରିଦେଇଛନ୍।